Hello friend, welcome back to our channel. ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ନେହା ଆପଣମାନକୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍କେ। ଯଦି ଆପଣମାନକୁ ଆମର୍ ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଟିକେ ଟିକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ କମେଣ୍ଟ କରିକି ନିଶ୍ଚୟ ବତାବେ ଆପଣମାନକୁ ଆମର୍ ଭିଡ଼ିଓ କେନ୍ତା ଲାଗ୍ସି ଯେ। ତ ଆଜି ହଉଛେ ମୋର୍ ବର୍ଥଡେ, ଆଉ ନା ଆମେ କାହିଁ ଯିମୁ କାଣା ଯେ ଆପଣମାନକୁ ସବୁ ଦେଖାମି। ତ ଆପଣମାନେ କମେଣ୍ଟରେ ପ୍ଲିଜ୍ ଟିକେ ଟିକେ ପହଲା ୱିଶ୍ କରିଦଉନ୍ ହ୍ୟାପି ବର୍ଥଡେ ବୋଲିକରି ମତେ, ତ ମତେ ବହୁତ ଖୁସ୍ ଲାଗ୍ବା। ତ ଆଜି କେନ୍କେ ଯିମୁ, କାଣା କରମୁ, ଆପଣମାନକୁ ମୁଇଁ ସବୁ ଭିଡ଼ିଓରେ ଦେଖାମି। ତ ଇଟା ହଜବେଣ୍ଡଙ୍କର ଟିକେ ଲେଟ୍ ହେଇଥିଲାନ, ତ ଇଟା ଆମେ ବାହାରି ପଡୁଛୁନ ଜଲ୍ଦି ଜଲ୍ଦି। ତ ତାଙ୍କର୍ କାମ୍ ଥିଲା, ତ ସେଥିର୍ ଲାଗି ସେମାନେ ତାଙ୍କର୍ କମ୍ପ୍ଲିଟ୍ କଲେ, ତାପରେ ଇଟା ଆମେ ବାହାରିଲୁ। ତ ଦେଖୁନ୍, ଇଟା ଆମେ ଭବାନୀପାଟଣା ପହଞ୍ଚି ଗଲୁନ। ମଝିରେ କିଛି ଭିଡ଼ିଓ ନାଇଁ କରି। ତ ଇଟା ପହଲା ଯିମୁ ମାଣିକେଶ୍ୱରୀ, ତାପରେ ଯାହିଁ ବି ଯିମୁ। ତ ଇଟା ମା'ଙ୍କୁ ଟିକେ ଦର୍ଶନ କରି ପକାମୁ। ମୁଇଁ ଇନ୍କେ ନା ବହୁତ ଥର ଆସିଛେଁ, ଭବାନୀପାଟଣା ନା ବହୁତ ବହୁତ ଥର ଆସିଛେଁ। ବାକି ନା ମୁଇଁ ମାଣିକେଶ୍ୱରୀ ମନ୍ଦିର କେଭେ ବି ଯାଇ ନାଇଁ ଥାଇ। ତ ମୁଇଁ ମାଣିକେଶ୍ୱରୀ ମନ୍ଦିର ଦେଖି ନାଇଁ ଥାଇ। ଆକ୍ଚୁଆଲି ନା ମୁଇଁ ଯେତେବେଲେ କମ୍ପ୍ୟୁଟର କ୍ଲାସ୍ କରୁଥିଲି, ସେତେବେଲେ ନା ଆମେ ଥରେ ଯାଇଥିଲୁ। ତ ଆକ୍ଚୁଆଲି କାଣା ହେଇଥିଲା କି ଆମେ ଯାଇଥିଲୁ, ବାକି ମୁଇଁ ନା ଭିତରକେ ଯାଇକରି ଦର୍ଶନ ନାଇଁ କରିଥାଇ। ମୁଇଁ ନା ନନଭେଜ୍ ଖାଇ ଦେଇଥିଲି, ଆଉ ମୁଇଁ ବୋଇଲି ନା ମୁଇଁ ନାଇଁ ଯାଏ ମନ୍ଦିର, ଆଉ ଖାଇ ଦେଇଛେଁ ଯେହେତୁ, ତ ସେଥିର୍ ଲାଗି କିନି ସେମାନେ ସମସ୍ତେ ମୋର୍ ଫ୍ରେଣ୍ଡ ମାନେ କହିଲେ କି ନାଇଁ, ଇନ ଦେସନ୍, ଯେନ୍ ବଲିଟା ଦେସନ୍, ତ ସେଥିର୍ ଲାଗି ଇନ ଚଲସି, ବେଲେ ଭିତରକେ ଆପଣ ଯାଇକରି ଦର୍ଶନ ବି କରିପାରବେ। ବାକି ମୋର୍ ମନଟା ନା ନାଇଁ ଲାଗଲା କି ମୁଇଁ ଯାଇକରି ଦର୍ଶନ କରମି। ଖାଇଥିଲି ନା ମୁଇଁ, ସେଥିର୍ ଲାଗି ମୁଇଁ ବୋଇଲି ଯେ ନାଇଁ, ହେନ୍ତା କେନ୍ତା ହେବା, ଆଉ ନାଇଁ ଯାଏ ମୁଇଁ ବୋଲିକରି। ତ ସେ ଟାଇମ୍ରେ ଏକା ଯାଇଥିଲି ଥରେ ନ, ହେଟା ଜଷ୍ଟ ସେଟା ଫେର୍ ବାହାରୁ ଦର୍ଶନ କରିଥିଲି। ତାପରେ ଇଟା ମୁଇଁ ଗଲି, ବହୁତ ଖୁସ୍ ଲାଗଲା। ହଜବେଣ୍ଡ ମତେ ନେଇକରି ଗଲେ ଆଉ ଦେଖଲୁ, ତ ବହୁତ ଖୁସ୍ ଲାଗଲା ମତେ। ଆଉ ଇଟା ଦେଖୁନ୍, ଭବାନୀପାଟଣାର ନା ନୂଆ ବସ୍ ଷ୍ଟାଣ୍ଡ, ଆଉ ଇନ ବହୁତ ବଢ଼ିଆ ବନିଛେ ଇଥର ବସ୍ ଷ୍ଟାଣ୍ଡଟା, ପୁରା ୟୁନିକ୍ ବନିଛେ। ଆଉ ନା ବହୁତ ଭିଡ଼ ବି ରହୁଛନ୍ ସେନ। ନାଇଁ କହେସନ୍ କେଁ, ଡୋରି ନି ଲାଗଲେ ଆପଣମାନେ ଭଗବାନକେ କାଇଁ ଦର୍ଶନ କରିପାରବେ ବୋଲି। ହେଟା ବାକି ସତ୍ କଥା ଏ, ଭଗବାନଙ୍କର ଡୋରି ନି ଲାଗଲା ବେଲେ ଆପଣମାନେ କେବେ ବି ଦର୍ଶନ କରି ନି ପାରନ୍। ଯେତେ ପାଖେ ଥିଲେ ବି ଆପଣମାନେ ଦର୍ଶନ ନି କରିପାରନ୍, ସେଟା ଏକା। ତ ମୁଇଁ ଭାବଲି ଇଥର ଯାହା ହଉ ମୁଇଁ ଦେଖିପାରଲି, ଦର୍ଶନ କରିପାରଲି। ଆଉ ମନ୍ଦିର ବି ନା ଆମେ ଗଲା ବେଲେ ଖୁଲା ଏକା ଥିଲା। ତ ଦେଖୁନ୍, ଇଟା ଆମେ ଏବେ ଯାଉଛୁଁ ଭାଗୀରଥି ପାର୍କ। ମନ୍ଦିର ସବୁ ଦର୍ଶନ କରି ସାରଲା ପରେ ଇଟା ଭାଗୀରଥି ପାର୍କ ଯାଉଛୁଁ। ଇ ରାସ୍ତା ତ ଆଉ କେବେ ଚେଞ୍ଜ ନାଇଁ ହୁଏନ ଭଲିଆ ଲାଗୁଛେ, କେବେ ଠିକ୍ ନି ହୁଏନ, ଇ ରାସ୍ତା ଏନ୍ତା ଏକା ଥିବା ଭଲିଆ ଲାଗୁଛେ। ତ ଇଟା ହଜବେଣ୍ଡ ଟିକେଟ୍ କରୁଛନ୍, ତାପରେ ଏଣ୍ଟ୍ରି କରମୁ ଭିତରକେ। ଆଉ ଆପଣମାନଙ୍କୁ ଦେଖଉଛେଁ ମୁଇଁ କାଣା କାଣା ଅଛି ଯେ। ଇନ ନା ବହୁତ ଚେଞ୍ଜ ହେଇଛେ ଏଥର, ବହୁତ ମୂର୍ତ୍ତି ମାନେ ସବୁ ନୂଆ ନୂଆଟା ବନିଛେ, ଭଲ୍ ଲାଗଲା ଏଥର। ଆଉ ପୁରା ୟୁନିକ୍ ଲାଗୁଛେ। ଆଉ ନା ଇ ଟାଇମ୍ରେ ତ ଗଛ୍ ପତର୍ ମସ୍ତ ପୁରା ଦିଶୁଥିସି। ତ ଚାଲୁନ୍ ଯିମା ଭିତରକେ ଆଉ ଦେଖାମି ଆପଣମାନଙ୍କୁ ସବୁ। ମୁଇଁ ଯେତେ ଥର ବି ଆସିଛେଁ ଇ ପାର୍କ, ମୁଇଁ ପୁରା ବୁଲି ନାଇଁ ପାରବାର୍ ତେଲ୍ କେଭେ ବି। ଯେତେ ବି ଏରିଆରୁ ଅଛେ ନା, ଆପଣମାନେ କେବେ ବି ବୁଲି ନି ପାରନ୍। ଯିଏ ବି ନା ହେନ୍ତା ଟିକେ ଟିକେ ବୁଲି କରି ଏକା ପଲାବେ। ବହୁତ ବଡ଼ ଅଛେ ଇଟା, ଇ ପାର୍କ ନା କେଭେ ବି ନାଇଁ ସରେ ଭଲିଆ ଲାଗ୍ସି ମତେ। ଆଉ ମୁଇଁ ନା ଚାଲି ଚାଲି ଅଥା ହେଇଯାଏସି, ମୁଇଁ ଲାଷ୍ଟରେ ବୋଲସି ଯେ ନାଇଁ, ଆଉ ମୁଇଁ ନି ପାରେନ, ଚାଲ ଯିମା ନ ବୋଲସି। ନା କଲର୍ ଫଲର୍ କରି କରି ପୁରା ମସ୍ତ ଚକାଚକ୍ କରିଦେଇଛନ୍ ଇଥର। ଆଉ ଇନ ଭିଡ଼ ବି ଥିଲେ ଆମେ ଗଲା ଦିନ। ଆଉ ଏନ୍ତା ଖରା ଟିକେ ମୁସମୁସି ଖରା ଆସୁଥିଲା, ବେଶୀ ବି ନାଇଁ ଖରା ଥି, ଏନ୍ତା ଠିକ୍ ପାଗ୍ କରିଥିଲା ଇନ ଚଲବା। ଆଉ ଇନ ଭିତରେ ନା ବହୁତ୍ ଲୋକ୍ ଥିଲେ, ବାକି ନା ଇ ପାର୍କ ଏକା ଯେଡ଼େ ବଡ଼ ଅଛେ ନା, ତ ଲୋକ୍ ମାନେ ନା ହଜି ଏକା ଯାଏସନ୍, ବିଲକୁଲ ଦିଶନ୍ ବି ନାଇଁ। ଆଉ ଆପଣମାନେ ଭାବୁଥିବେ ଲୋକ୍ ନାଇଁ ନା ବୋଲି, ବହୁତେ ଥିଲେ ଭିତରେ ଭିତରେ ନା, ବହୁତେ ଥିଲେ। ବାକି ଇ ଜାଗା ଏକା ଏଡ଼କିଟା ଯେ ନା ଲୋକ୍ ମାନେ ମୁଟେ ଜଣା ନି ପଡ଼ନ୍ କେତେ ଅଛନ୍ କାଣା। ତ ଆପଣମାନେ କଣ୍ଟିନ୍ୟୁ କରିଥାଉନ୍ ମୋର୍ ଭିଡ଼ିଓକେ। ଦେଖୁନ୍, ଆପଣମାନଙ୍କୁ କେନ୍ତା କେନ୍ତା ଲାଗଲା ଏ ଭିଡ଼ିଓ ଯେ ମତେ ସିଓର କମେଣ୍ଟ କରବେ। ଆଉ ଇ ଏରିଆଟା ପୁରା ମସ୍ତ ଲାଗଲା। ଆମର୍ ନନ୍ଦ ନା ସବୁ ବର୍ଷେ ଆମର୍ ସାଙ୍ଗେ ଯାଏସନ୍, ଆଉ ଇ ବର୍ଷ ନାଇଁ ଯାଇପାରି। ସେ ଆକ୍ଚୁଆଲି ନା ଜବ୍ କଲେନ, ସେଥିର୍ ଲାଗି ତାଙ୍କର୍ ବିଜି ଥିଲା, ତ ସେଥିର୍ ଲାଗି ନାଇଁ ଯାଇପାରିଲେ ସେମାନେ। ତ ଆକ୍ଚୁଆଲିରେ ମୁଇଁ ଫୋର୍ସ ବି ନାଇଁ କରି, କାଁ କରିକି ବେଲେ ତାଙ୍କର୍ ନୂଆ ନୂଆ ଜବ୍ ଏବେ ଲାଗିଛେ, ଆଉ ତାଙ୍କୁ କହିଦେମି ବେଲେ ସେ କିନି ଛୁଟି ଛୁଟା କରି କରି ପଲେଇ ଆସ୍ବେ, ତାପରେ ତାଙ୍କୁ ଏକା ପ୍ରୋବ୍ଲେମ୍ ହେବା ବୋଲିକରି ମୁଇଁ ତାଙ୍କୁ ଆଉ ଜବରଦସ୍ତି ନାଇଁ କରି। ଆଉ ମୋର୍ କଥା କହେଲେ ମନା ନି କରନ୍, ସେଥିର୍ ଲାଗି ମୁଇଁ କିନି ନାଇଁ ତାଙ୍କୁ ଫୋର୍ସ ଏକା ନାଇଁ କରି ବିଲକୁଲ୍ ବି। ତ ସେଥିର୍ ଲାଗି ଏକା କିନି ଭଲ୍ ନାଇଁ ଲାଗୁଥି, ସେମାନେ ଆମର୍ ସାଙ୍ଗେ ସବୁ ବର୍ଷେ ଯାଏସନ୍, ଆମେ ନାଇଁ କରି ଯାଏସୁଁ ଯାଇଁ ଗଲେ। ତ କାଁ କରବେ, ଖରାପ୍ ତ ଲାଗୁଥିଲା, ବାକି ତାଙ୍କର୍ ଫ୍ୟୁଚର୍ ଲାଗି ଆମେ ଭାବ୍ଲୁ, ଆଉ କିଛି ବି ନାଇଁ କହିନ ମୁଇଁ। ତ ଇନ ଷ୍ଟାଚୁ ମାନେ ଦେଖୁନ୍ ଅଛନ୍, ଆଉ କିଏ ମାଛ ବିକୁଛେ, କିଏ ରାନ୍ଧୁଛେ, ଆଉ ସେ ପୁରା ମସ୍ତ ଲାଗଲା। ଆଉ ଇନ ମାନେ ବି ଏନ୍ତା ସିନେରୀ ମାନେ ବହୁତ ସାରା ଅଛେ। ଆଉ ଇନ ନା ଆସିଥିଲି ମୁଇଁ ପହଲା ପହଲା ଯେ ନା ଘର୍ ମାନେ ପୁରା ମସ୍ତ ଥିଲା। ଇନ ନା ଏବେକା ପୁରା ଖରାପ୍ ହେଇଗଲାନ, ବୋଇଲେ ଭାଙ୍ଗି ଭୁଙ୍ଗା ଗଲାନ, ଆଉ ହେତ୍କି ଖାସ୍ ନାଇଁନ। ନାହେଲେ ପୁରା ଆଗ ନା ପୁରା କ୍ଲିନ୍ ଥିଲା ସବୁଆଡ଼େ, ଆଉ ପୁରା ମସ୍ତ ପୁରା ଥିଲା। ତ ହେନ୍ତା ଟାଇମ୍ ସାଙ୍ଗେ ସାଙ୍ଗେ ସବୁ ଜିନିଷ୍ଟା ଇଟା ହେଇଯାଏସି। ତ ସେତେବେଲେ ପହଲା ପହଲା ଥିଲା, ଏବେ ତ ଟିକେ ପୁରୁଣା ହେଇଗଲାନ, ସେଥିର୍ ଲାଗି। ତ ଇଟା ଦେଖୁନ୍, ଗଛ ପତ୍ର ମାନେ ସବୁଆଡ଼େ ଅଛି। ଆଉ ଆପଣମାନଙ୍କୁ ଏ ଭିଡ଼ିଓ ମୋର୍ କେନ୍ତା ଲାଗଲା ଯେ କମେଣ୍ଟ କରିକି ନିଶ୍ଚୟ ବତାବେ। ଆଉ ପ୍ଲିଜ୍ ଟିକେ ଟିକେ ମୋର୍ ଚ୍ୟାନେଲ୍କେ ସପୋର୍ଟ କରୁନ୍। ଆଉ ବହୁତ ଜାଗା ଆପଣମାନକେ ନାଇଁ ଦେଖାବାର୍, ମୁଇଁ ଭିତର୍ ଭିତର୍ କିନା ବହୁତ ଏରିଆ ଅଛି ଏନ୍ତା। ଆଉ ମୁଇଁ ବୁଲିଥିଲି, ବାକି କିନି ସେ ଯେନ୍ କାଁ ପକ୍ଷୀମାନେ ବି ସେଟା ମାନେ ବି ଅଛି, ବାକି ମୁଇଁ ଭିଡ଼ିଓ ଫିଡ଼ିଓ ଆର୍ କିଛି ବି ନାଇଁ କରିନ। ଆଗରୁ ମୁଇଁ ବୁଲୁଥିଲି, ଇଥର ନାଇଁ ଯାଇ ପାରଲୁ ବୁଆ, ବହୁତ ଅଥା ଲାଗିଯାଇଥିଲା ନ, ମିନ ଖାଇ ବସଲି, ମତେ ଅଥା ଲାଗଲା ଯେ। ଆଉ ତାପରେ ଏଇଟା ଆମେ ଯିମୁ ଏବେକା। ତ ଦେଖୁନ୍, ଏଇଟା ମୁଇଁ କାଣା ଗୁଟେ ଆନି ଆସିଥିଲୁ, ଏଇଟା ଖାଇବାର୍ ଲାଗି ଭୋକ୍ କରୁଥିଲା ନ ବହୁତ୍। ତାପରେ ଏଇଟା ଆମେ ହୋଟେଲ୍ ପଲେଇ ଆସ୍ଲୁ, ଆଉ ବହୁତ ଭୋକ୍ ଲାଗିଥିଲା ନ। ଆଉ ଇନ ବି ନା ବହୁତ ଟାଇମ୍ ଆମକେ ଅଟକେଇ ଦେଲେ, ମିନିମମ୍ ପୁରା 1.5 ଘଣ୍ଟାଟେ ଅଟକେଇ ଦେଲେ। ଆଉ ଏଇଟା ଦେଖୁନ୍, ଏନ୍ତା କିଛି ଥିଲା ଏ ହୋଟେଲର ନଜାରା। ଆଉ ନା ବହୁତ ଭିଡ଼ ଥିଲେ ନା, ସେଥିର୍ ଲାଗି ଆମକୁ ବି ନା ଅଟକିବାର୍ ଲାଗି ବହୁତ ଟାଇମ୍ ତକ୍ ପଡ଼ଲା। ଆଉ ଇଆଡ଼େ ଭୋକ୍ ଲାଗୁଛେ, ତାରପରେ ନା ସେନ ଅଟକିବାର୍ ଲାଗି। ତ ତାପରେ ଏଇଟା ଫାଇନାଲି ଆମର୍ ଖାନା ପଲେଇ ଆସ୍ଲା, ଆଉ ଆମେ କିଛି ନାଇଁ ଦେଖିନୁ। ତାପରେ ଆମେ ଖାନାରେ ପୁରା ଲାଗି ପଡ଼ଲୁ। ତ ତାପରେ ଇନ ଖାନା ପିନା ଆମର୍ ଚାଲ୍ଲା। ତାପରେ ଇନ ଖାଇ ଖୁଆ ସାରିଲା ପରେ ଆମେ ପଲାମୁ ଘରକେ। ଆପଣମାନଙ୍କୁ କେନ୍ତା ଲାଗଲା ମୋର୍ ଭିଡ଼ିଓ କମେଣ୍ଟ କରବେ, ଆଉ ମୋର୍ ଚ୍ୟାନେଲ୍କେ ଟିକେ ଟିକେ ସବସ୍କ୍ରାଇବ୍ କରିଦେବେ। ନେକ୍ସଟ ଭିଡ଼ିଓରେ ଭେଟ୍ ପଡ଼ମା। ବାଏ।